ହାଇ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to our new vlog. ଆପଣମାନେ କେନ୍ତା ଅଛନ୍? I Hope କି ଭଲରେ ଥିବେ, ଆମେ ଭଲରେ ଅଛୁ। ତ ଇଟା ସନ୍ଧ୍ୟା ବେଲର ଟାଇମ୍ ଏ, 6 ବଜଲାନ। ଆମେ ଟିକେ ବାହାରକେ ବୁଲିକେ ଯାଉଛୁଁ, ତ ଯୋଉ ଦେଖାବି ଆପଣମାନକେ। ତ ଇଟା ବାବୁ ଆଉ ତାର୍ ବାପା ରେଡି ହେଇଯାଇଛନ୍, ଆଉ ଇଟା ମତେ ଟାକିଛନ୍। ବାବୁ, ତତେ କୁର୍ ଦେଇଥିଲି ଆଉ। ବାବୁକେ କୁରି ଦେଇଥିଲି, ଉଜରେ ଦେଲା, ଫେର୍ ଘାଏ ତାର୍ ବାପା କୁରି ଦେବେ। ଉଜରେ ଦେସି। ର ର, କରୁଥାଏ, କରୁଥାଏ। ଇ ମୋର୍ ଖାଲି ଇଟାକେ ଉଜରଉଛେ ଘିଚି ଘିଚି। ଆରେ ଚାବି। ବାବୁକେ ଚପଲକେ ପିନ୍ଧେ। ଖେନ୍ ଇଟା ବାହାରମୁ। ଇନେ ଖେନ୍ ବାବୁ ଚପଲ ପିନ୍ଧବା, ଆଉ ଆମେ ବାହାରମୁ। ଆଜ୍ ଶୁଇନି କିନି, ହେଥିର୍ ଲାଗି ରେ ରେ କରୁଛେ। ତମେ ତମର ଚପଲ। ତାରପରେ ଇନେ ଆଜ୍ଞା ଗାଡ଼ି ବାହାର କରୁଛନ୍, ଆଉ ବାବୁ ଆଉ ତାପରେ ବସିଗଲେନ। ତ ଚଲ ଦେଖାବି ମୁଇଁ ଆପଣମାନକେ ଆମେ କାହିଁ ଯାଉଛୁଁ ଯେ। ତ ଆଏଜ୍ ଥିଲା ଶନିବାର, ତ ଆମେ ଯାଉଛୁଁ ଆମର୍ ସରଗିପାଲିର ଶନି ମନ୍ଦିର। ମୋନାଲି। ମୋବାଇଲ ଦେଖ, ବଢ଼ିଆ ପଡ଼ିଛେ। ନାଚି ଦେ, ନାଚି ଦେ, ନାଚି ଦେ। ଆଉ ଟିକେ ଦେଖ, ନାଚି ଦେ। ତ ଦେଖ, ହେ ରାଇଟ୍ ସାଇଡ୍ ଆଡ଼େ ଯେନ୍ ମନ୍ଦିରଟା ଅଛେ, ସେଟା ଶନି ମନ୍ଦିର ଏ, ଆଉ ହେନେ ଶିବ ମନ୍ଦିର ବି ଅଛେ। ତ ଚଲ, ଆଗକେ ମୁଇଁ ଦେଖଉଛେଁ। ବାବୁ, ପୂଜା ସାମାନ ଦିଅ ତ। ତ ଇଟା ମେନ୍ ଗେଟ୍ ଏ, ଆଉ ଇନେ ଥଣ୍ଡା ପାନି ଟିକେ ପିଉଛନ୍। ଆଉ ଇଟା ଆମେ ପୂଜା ସାମାନ ଘେନଲୁ, ଆଉ ତାରପରେ ଆମେ ମନ୍ଦିର ଭିତରକେ ଯିମୁ। ତ ଚଲ ଦେଖାବି। ଏଟା ହମର କି? ନି ଚତୁର, ନି ଚତୁର। ଚଲ୍, ଚଲ୍ ଯିମା। ନି ଗଲେ ଆଉ କାମ୍ ହେବା? କେତେ ପଇସା ହେଲା? 120। ଆସୁଛେ। ତ ଏନେ ଫେର୍ କାଁ କାଣା ବନଉଛେ, ଘର୍ ଘୁରା ବନଉଛନ୍। ଆଉ ଇଟା ମନ୍ଦିରଟା ବେଶୀ ବରଷ୍ ନି ହୁଏ ବନିଛେ, ନୂଆ ନୂଆ ଏ। ଆମେ ବହୁତ ଥର ଆଇଲୁନ, ହେତେବେଲେ ମୁଇଁ ବ୍ଲଗ୍ ନି ବନଉଥିଲି। ତ ଇଟା ଆସିଛୁଁ ବେଲେ ଟିକେ ଭିଡିଓ କରିଦେଲି। ଇନେ ବି ଦେଖ ପୂଜା କରସନ୍। ଏଇଟା ଆମର ଆଜ୍ଞା ଯାଉଛନ୍। ଏଇଟା ଶିବ ମନ୍ଦିର ଏ। ଧୁକା ବହୁତ ଦଉଥାଏ, ବର୍ଷା ପାଗ କରିଥାଏ, ଆଉ ଇଟା ଖାଲି ଅଛନ୍, ରାତି ବହୁତ ଭିଡ଼ ହେସନ୍ ମନ୍ଦିରଟା। ଆମେ ଟିକେ ଜଲଦି ନୁ ପଲେଇ ଆସିଥିଲୁ, ଭିଡ଼ ବହୁତ ହେସନ୍ ଯେ। ତାରପରେ ଇନେ ଦିଆ ଜଲଉଛନ୍, ଜଲୁ ହିଁ ନି ଥିଲା, ଧୁକା ବହୁତ ଦଉଥିଲା। ଦେଖ, ଦିଆ ଗୁରା କେନ୍ତା ପୁରା ଧୁକା ଏଥି ହଲି ଯାଉଛେ, ଉଡ଼ି ଭାଗୁଛେ। କେତେ ଦିଆ ମଳିଛେ, ଲିଭି ଗଲାନ, ଜଲୁ ନି ଥିଲା ଧୁକାର ଲାଗି। ତ ଚଲ, ଭିଡିଓକେ କଣ୍ଟିନ୍ୟୁ କର, ମୁଇଁ ସବୁଆଡ଼େ ଦେଖାବି ଆଜ୍ ମନ୍ଦିରର। ଅଲଗା ଅଲଗା ନଡ଼ିଆ ତ କି ଗୁଟେ? ଗୁଟେ ନଡ଼ିଆକେ ଚଢ଼େଇ ଦିଅ, ଗୁଟେ ଫୁଟେଇ ଦବ। ହଁ, ଠିକ୍ ଅଛି। ଦେ, ଇଥି ଦେ, ଇନୁ ମାନେ, ଇନୁ। ହଁ, ଦେ। ଯା। ତାର୍ ପରେ ଇଟା ଇନେ ହନୁମାନ ଭଗବାନ ଅଛନ୍, ଇନେ ବି ପୂଜା କରୁଛନ୍। ତାର୍ ପରେ ଇନେ ଗୁଟେ ତୁଲସୀ ଚଉରା ଅଛେ, ସେନେ ବି ପୂଜା କରସନ୍। ଏଇଟା ପାଏନ୍ ବାହାର ପାଏନ୍ ଆଏସି ଇନେ, ତ ପାଏନ୍ ଟା ଶୁଖି ଯାଇଛେ କେ। ଏଟା ଦେଖ, ବାବୁ ତାର୍ ସାଙ୍ଗ ଗୁଟେ ପାଇଗଲା, ନନି ଗୁଟେ କେ, ତାର୍ ସାଙ୍ଗେ ଖେଲୁଛେ। ଆଉ ଇଟା ଦେଖ ଶିବ ମନ୍ଦିର୍ ଏ। ତାର୍ ସେ ରାଇଟ୍ ସାଇଡ୍ ଆଡ଼େ ଯେନ୍ଟା ଅଛେ, ସେନେ କାଲୀ ମା ଅଛନ୍। ତ ଚଲ, ଏନେ ବି ଟିକେ ପୂଜା କରିଦେମା। ଦେଖ। ଏଇଟା କାଲୀ ମା। ତାର୍ ପରେ ପୂଜା ପୂଜି ସରଲା, ଆମେ ବାହାରି କରି ପଲାଲୁ। ଆଉ ଏଇଟା ପ୍ରସାଦ ଖାଉଛୁଁ। ଖାଇ ଖୁଆ ସାରଲୁ ଆଉ ଆମେ ଟିକେ ଉଜଲପୁର ଆଡ଼େ ଗଲୁ। ଆମେ ଏଇନେ ଚାଟ୍ ବନେଇ କହିଛୁଁ, ତ ଭିଡ଼୍ ବହୁତ ଅଛନ୍, ଅନ୍ଧାର୍ ହେଇଗଲାନ, ତ ଆମେ ନେଇକରି ଭାଗଲୁ। ବାବୁ ବି ଶୁଇ ପଡ଼ିଥିଲା। ତାରପରେ ଏଇଟା ମଣ୍ଟୁ ହୋଟେଲରେ ଟିକେ ଅଟକି ଗଲୁ। ବାବୁ ସେଉ ଗାଠିଆ ଖାଏସି ତ ଯାଇଛନ୍ ଘିନିକେ। ତାରପରେ ଆମେ ରିଟର୍ନ ଘର ପଲେଇ ଆସ୍ଲୁ। ତ ଦେଖ, ଆମର୍ ଚାଟ୍ ପାର୍ସଲ ଆନିକରି ଆସିଛୁଁ। ଉଲ୍ଟି ହେଇଛେ କେଁ? ଏ ମାମୁ, ଦେଖ ତ ରେ, ଇଟା କାଏଁ ନାଇଁ? ଖାଇ, ଖାଇ। ରହ ହେ, ଇମାଟେ କାଇଁ ଛୁରେ? ଛାଡ଼। ରହ ହେ। ତ ଇଟା ଆମର୍ ପାପଡ଼ି ଚାଟ୍। ତ ଦେଖ, ଆମେ ନେଇକରି ଆସିଛୁଁ। ଆଉ ଏନେ ମୁଇଁ ବନଉଛେଁ। ସେଉ ମିକ୍ସଚର୍ ଟିକେ ଦେଇଦେଲି, ତାର୍ ପରେ ଏନେ ପାପଡ଼ି ଦେଇଦେମା। ବହୁତ୍ ଟେଷ୍ଟ ଲାଗ୍ସି ଏନର୍ ଚାଟ୍। ଇନେ ଆମର୍ ଚାଟ୍ ରେଡି ହେଇଗଲା। ତ ଦେଖ, ଏଖେନ୍ ଆମେ ଖାଏମୁ। ଆଉ ଭିଡିଓଟା ଏତିକି ଥିଲା। ଭଲ୍ ଲାଗିଲେ ଲାଇକ୍ କରବ, କମେଣ୍ଟ କରବ, ଆଉ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦବ। ତ ଠିକ୍ ଅଛି, ଟାଟା, ବାଏ ବାଏ। ମାକେ ମାଙ୍ଗୁ ଯା। ମାକେ ମାଙ୍ଗୁ ଯା।